ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆଜି ଦିନ ହଉଛେ ଶନିବାର, ଆଉ ତାରିଖ ହଉଛେ 27। ଆଉ ଏଇଟା ମୋର୍ ବଡ଼ଦା ଘରେ ରୁଦ୍ରାଭିଷେକ କରୁଛନ୍ ଶିବ ମନ୍ଦିରେ, ତ ସମସ୍ତେ ଆସିଛନ୍ ଘର ଲୁକେ। ଆଉ ମୁଇଁ ଯାଇ ନାଇଁ ପାରିନ, ତ ଏଇଟା ଆଗର ପୂଜା ମାନେ ନାଇଁ ଦେଖିନ, ନାଇଁ ଦେଖି ପାରିନ। ତ ଏଇଟା ହୋମ ଚାଲିଛେ। ଆଉ ମୋ ବୋଉ ଟିକେ ସୁଟିଂ କରିକିରି ମମିକେ ଦେଇଛନ୍ ତାର୍ କ୍ଲିପ୍ଟେ, ତ ଏଇଟା ମୁଇଁ ଆପଣମାନଙ୍କନୁ ସେୟାର କରୁଛେଁ। ଆଉ ଏଇଟା ଆମର୍ ଛୁଆମାନେ ଲିଟିଲ୍ ଆଉ ରୁବି କିରି ମୁଡ଼ିଆ ମାରୁଛନ୍ ମହାପ୍ରଭୁକୁ। ଆଉ ଏଇଟା ବୋହୂମାନେ ବସିଛନ୍ ସମସ୍ତେ, ଆଉ ଗାଁମାନେ। ଆଉ ଆପଣମାନେ ବି ଦର୍ଶନ କରୁନ୍ ଶିବଙ୍କୁ, ଶିବ ପାର୍ବତୀ। ଦେଖୁନ୍ ଆପଣମାନେ ବି। ଆଉ ଇଟା ସନ୍ଧ୍ୟା ବେଲି ଆମେ ଟିକେ ମାର୍କେଟ ବାହାରଲୁ, ଆଉ ତାର୍ ଆର ଦିନ ପୁନି ଏ, ତ ସେଥିର୍ଲାଗି ଭୋଗମାନେ ଟିକେ ଆନବାର୍ ବି ଥିଲା। ଆଉ ଇଟା ଶାଢ଼ୀ ଟିକେ ଦେଖିଗଲୁ, ଆଉ ଜଣକୁ ଗିଫ୍ଟ ଦେବାର୍ ଅଛେ, ତ ସେଥିର୍ଲାଗି ବୋଲିକିରି ତ ବହୁତ୍ଟେ ଶାଢ଼ୀ ଭେରାଇଟି ମାନେ ଦେଖାଲେ, ଆର୍ କେତେ ପସନ୍ଦ ହେଲା, କେତେ ନାଇଁ ହେଲା, ତ ଫେର୍ ବି ଖଣେ ଆନଲୁ ଆନବାରଟା। ଆଉ ମୁଇଁ ଯେନ୍ତାଟା ଖୋଜୁଥିଲି ନାଇଁ ପାଇଲି। ବେଲେ ଇଟା ସବୁ ଦେଖଲୁ ଆଉ ଯେନ୍ ହେଲେ ଗୁଟେ ନେଇଯାଏସି ବେଲି, ଆଉ ଖଣେ ନ ଆନଲି। ଆଉ ଇ ଶାଢ଼ୀଟା ବି ବଢ଼ିଆ ଲାଗୁଥିଲା। ତ ଗ୍ରେ କଲର୍ ଥିଲା, ପାଟଲି ଥିଲା, ତ ମତେ ଟିକେ ଗ୍ରେ କଲର୍ ଟିକେ ଭଲ୍ ନାଇଁ ଲାଗଲା। ଆଉ ଇଟା ଆଉ ଗୁଟେ ଦୁକାନ୍କେ ଆସିଥିଲୁ, ତ ଇନୁ ବି ଭଲ୍ ଭଲ୍ ଶାଢ଼ୀ ଦେଖାଲେ, ଆଉ ଇଟା ବି ବଢ଼ିଆ ଲାଗୁଥିଲା ଶାଢ଼ୀଟା, ପୁରା ସିମ୍ପଲ୍ ପ୍ଲେନ୍ ଥିଲା ନ। ରେଟ୍ ପୁରା କେତନି କେତେ, 3000। ଆଉ ଇଟା ଗୁଟେ ମେରୁନ୍ କଲର୍ର ଆଉ ଘିଅ କଲର୍, ହେଟା ବି ବହୁତ୍ ରେଟ୍ ଥିଲା। ତ ଦେଖଲୁ, ଖାଲି ପଲେଇ ଆଇଲୁ, ଖଣେ ନୁ ଆନଲୁ। ଆଉ ଇଟା ପୁନି ଲାଗି ତାମାନେ ଆମ୍, ଚାର୍ ମହୁଲ୍, ଚନା ସବୁ ଟିକେ ଟିକେ ନେଇଯାଏସିଁ ବେଲି ପୂଜାର୍ ଲାଗି। ଆଉ ଦେଖୁନ୍, ଇଟା ଆମର୍ ବରଗଡ଼ ଟାଉନ୍ର ରାସ୍ତାନୁ ଟିକେ ଦେଖେଇ ଦଉଛେଁ ତାର୍ ଭିଉ ଟିକେ। ଆର୍ ରାତି ଟିକେ ଲାଇଟ୍ ମାନେ ଜଲଲେ ଟିକେ ବହୁତ୍ ସୁନ୍ଦର୍ ଲାଗ୍ସି। ଆଉ ଇଟା ଆମେ ଆସ୍ଲୁ ସୁରୁଚି ବଜାର୍, ସାମାନ୍ ମାନେ ଟିକେ ବାକି ନେବାର୍ ଥିଲା, ଜହ କିଛି ନାଇଁ, ହେନ୍ତା ଦୁଇ ଚାରିଟା ଜିନିଷ୍ ନେବାର୍ ଥିଲା, ତ ସେନ୍କେ ପଲେଇ ଆସ୍ଲୁ। ତ ଇଟା ସବୁ ଦେଖୁଛୁଁ। ଆଉ ଇଟା ରବିବାର୍ ଦିନର୍ ଭିଡିଓ। ଆଉ ଇଟା ସକାଲୁ ମୁଇଁ ସବୁ ବାସି କାମ୍ ସାରିକିରି ଇଟା ସର୍ ମାନେ ଥିଲା, ଦୁଇ ଡବା ସର୍ ହେଇଯାଇଥିଲା ନ, ତ ଆଜି ବାଟି ଦେସି ବେଲି। ଆଉ ମଝିରେ ଗୁରସ୍ ବାଲା ବନ୍ଦ କରିଦେଇଥିଲା, ବେଲେ ମୁଇଁ ନାଇଁ ବାଟୁଥାଇ, ଟିକେ କମ୍ ଥିଲା ବୋଲିକିରି। ବେଲେ ବେଶୀ ଟିକେ ହଉ ଆଉ ସୁସ୍ତା ବାଟ୍ମି ନ ବୋଲିକିରି, ବେଲେ ଜହ ହେଇଗଲାନ, ବେଲେ ବାଟି ଦେସି ବେଲି। ଆଉ ବହୁତ୍ଟେ ବାହାରିଛେ ଲହୁଣୀ, ଆଉ ଘିଅ ବି ଭଲ୍ ଅଧା କେଜି ପାସ୍କେ ପୁରା ବାହାରଲା। ତ ଏଟା ମୁଇଁ ସବୁ ସାରିଲା ପରେ ଗ୍ୟାସ୍ରେ ବସେଇଦେମି। ଆଉ ଘର୍ ଦୁଆର୍ ଟିକେ ବି ବନ୍ଢାମି, ଭିତର୍ ନାଇଁ ବନ୍ଢାବାର୍ ତେଲ୍, ତ ଯାଉଛେ ବନ୍ଢାମି। ଆଉ ଏଟା ଟିକେ ସିଆଡ଼େ କାମ୍ କରୁଥିଲି ବେଲେ ଘିଟା ବସେଇ ଦେଇଥିଲି, ଟିକେ ଲାଗିଯାଇଥିଲା ନ, ଜହ ନାଇଁ ଲାଗି ନ, ଟିକେ କଲା ଦିଶି ଯାଉଛେ। ତ ଅଧା କେଜି ବାଗିର୍ ପୁରା ଘି ବାଗିର୍ ବାହାରି ଯାଉଛେ ପୂଜାର ଲାଗି। ଜୟ ମା ସମଲେଇ, ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ପି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗକେ। ଆଉ ଆଜି ଦିନ ହଉଛେ ରବିବାର, 28 ତାରିଖ। ଆଉ ଆଜି ପୁନି ଏ, ହୋଲି ପୁନି। ତ happy Holi all of you, ମୋର୍ ତରଫରୁ ସମସ୍ତଙ୍କୁ। ତ ଆଉ ଇହାଦେ ମୁଇଁ ସକାଲୁ ସବୁ କାମ ସାରିଲିନ, ପୂଜା ପାଠ ବି। ଆଜି ଗୁଣି ଛଡ଼ାସନ୍, ତ ଆଜି ଆମେ ବି ଗୁଣି ଛଡ଼େଇଛୁଁ। ଏନ୍ତା ସବୁ ଆମ୍, ଚାର୍, ମହୁଲ, ସବୁ ମିଶେଇକିରି ଆଉ ଶାଗରପଟି, ଚନା ସବୁ ଦେଇକିରି ଗୁଣି ଛଡ଼ାସନ୍। ଆଉ ମହାପ୍ରଭୁଙ୍କର୍ନୁ ଫଗୁ ମଖାସନ୍, ତାପରେ କାଲି ଯାଇକିରି ଫଗୁ ଖେଲସନ୍। ତ ହେନ୍ତେ ତ ଆମେ ବି ପୂଜା କଲୁ। ଆଉ ଆଜି ମୁଇଁ ବନେଇଛେଁ ପିଠାଟେ। ଆଉ ପିଠାର ଜତନୀଟା ମୁଇଁ ନାଇଁ ଦେଖେଇନ, ନାଇଁ ଦେଖେଇ ପାରିଲିନ। ହରବର ଥିଲା, ମୋର୍ ଫୋନରେ ଚାର୍ଜ ନାଇଁ ଥାଇ ବେଲେ ମୁଇଁ ଚାର୍ଜ ବସେଇ ଦେଇଥିଲି। ଆଉ ସୁଜି ଆଉ ଚାଉଲ୍ ଗୁଣ୍ଡକେ ପିଠଉକେ, ଚାଉଲ୍ ପିଠଉକେ ମିଶେଇକିରି ମୁଇଁ ଜତନୀ ଘାଟିଛେଁ ଆଉ ପିଠା ବନେଇଛେଁ। ବହୁତ ବଢ଼ିଆ ହେଇଛେ ପିଠା। ଦେଖୁନ୍, ଗରମ ଅଛେ, ବହୁତ ବଢ଼ିଆ ହେଇଛେ ଆଉ କ୍ରିସ୍ପି ବି ଲାଗୁଛେ। ଆଉ ମୁଇଁ ଯେନ୍ ଚାଉଲ୍ ବଡ଼ି ପକେଇଥିଲି, ସେ ବଡ଼ି ମାନେ ବି ଛାନଲି, ଛାନିଛେଁ। ତ ଦେଖାମି କେତେ ବଢ଼ିଆ ହେଇଛେ, ଫୁଲିଛେ ବି ଆଉ ବହୁତ ସଫ୍ଟ ହେଇଛେ, ବହୁତ ହାଲକା ହେଇଛେ, ବେଲେ ଭଲ୍ ଲାଗୁଛେ ବି। ତ ଆଜି ମୋର୍ ଏତ୍କି ଥିଲା ଟିଫିନଟା, ପିଠା କରିଦେଲୁ ଟିଫିନ, ଆଉ ରନ୍ଧା ବଢ଼ା ବି ଏଇଟା ପାଏନ୍ ବସାଲିନ, ଭାତ୍ ପାଏନ୍। ଆଉ ଆଜି ସକାଲୁ ଏଇଟା ବାହାର୍ ଟିକେ ଘଷା ଲିପା କଲି, ଆଉ ସବୁ କଲା ବେଲକେ ଟିକେ ବେଲ୍ ହେଇଗଲା। ତ ସେଟା ମାନେ ବି ମୋର୍ ଫୋନରେ ବି ଚାର୍ଜ ନାଇଁ ଥାଇ, ଆଉ ରାତି ମୁଇଁ ଚାର୍ଜ ନାଇଁ ବସେଇ, ବେଲେ ମୁଇଁ ଆଉ କିଛି ସୁଟ୍ ନାଇଁ କରିପାରିନ ସକାଲରଟା। ଆଉ ଆଜି ପୁନି ଆଏ ବେଲେ ଘର୍ ଦ୍ୱାର୍ ବି ଧୁଆ ପୁଛା ଟିକେ କଲି, ବେଲେ ଟିକେ ଲେଟ୍ ହେଇଗଲା। ଆଉ ଦିନେ ଥି ସବୁ କରବ ବେଲେ ଟିକେ ଲେଟ୍ ହେଇଯାଏସି। ଦିନକର ଆଗରୁ ପୁଛା ପୁଛି ସାରି ଦେଇଥିଲେ, ଘଷା ଲିପା ସାରିଥିଲେ ଠିକ୍ ହେସି। ଆଉ ଦିନେ ଥି ସବୁ ବାହାର୍ ଘସବ, ଧୁଇବ, ଘସବ, ଭିତର୍ ଘସବ ବେଲେ ବହୁତ ବେଲ୍ ହେଇଯାଏସି। ତ ସବୁବେଲେ ନାଇଁ କରି ହୁଏ ସବୁ ଜିନିଷ୍। ବେଲେ ଠିକ୍ ଅଛେ, ମୁଇଁ ଫେର୍ ଆଗକେ କାଣା କରୁଛେଁ ଟା ମୁଇଁ ଦେଖାମି। ତ ମୁଇଁ ବସେଇଛେଁ ଭାତ୍ ପାଏନ୍, ଭାତ୍ ପାଏନ୍ ବସେଇ ଦେଇଛେଁ। ଆଉ ତାପରେ ପନିପରିବା ବି ଯାଉଛେଁ ଦେଖମି କାଣା କାଣା। ଆର୍ ତାର୍ ବାପା ପୁଟଲ୍ ଆନିଛନ୍ ବେଲେ ପୁଟଲ୍ କରବାର୍ ଲାଗି କହୁଛନ୍, ତ ପୁଟଲ୍ ତରକାରୀ କରମି। ବେଲେ ଠିକ୍ ଅଛେ, ମୁଇଁ ଆଗକେ ଫେର୍ କାଣା କାଣା କରୁଛେଁ ଟା ମୁଇଁ ଦେଖାମି। ଆଉ ନାସ୍ତାରେ ଏଟା ପିଠା ମୁଇଁ ଛାନୁଛେଁ। ଆଉ ଏଥି ରେସିପି ଆଉ ଦିନେ ଦେଖାମି। ଆଉ ଏଟା ଅରୁଆ ଚାଉଲର ପିଠଉ ଗିନେ ବାଗିର୍ ବାଟିଥିଲି ଆଉ ସୁଜି 1.5 ଗିନା ଦେଇକିରି ମୁଇଁ ଏଟା ଜତନି ଘାଣ୍ଟିଥିଲି। ତ ବହୁତ ବଢ଼ିଆ ହେଇଛେ ହେବାରଟା। ତ ମୋର୍ ଫୋନ୍ର ଚାର୍ଜ ସରିଯାଇଥିଲା ନ, ରାତି ନାଇଁ ବସେଇ ବେଲେ ସକାଲରଟା କିଛି ମୁଇଁ ସୁଟିଂ କରି ନାଇଁ ପାରିଲି ଭଲ୍ କରି। ତ ସେଥିର୍ଲାଗି ଦେଖେଇ ନାଇଁ ପାରିଲି। ଆଉ ଇଟା ମୁଇଁ ଯେନ୍ ଚାଉଲ୍ ପାପଡ଼ ବନେଇଥିଲି ଆଉ ଚାଉଲ୍ ବଡ଼ି ବନେଇଥିଲି, ସେଟା ବି ଛାନିକିରି ଦେଖଉଛେଁ। ଆଉ ଇଟା ନ ପିଠା ଆଉ ପାପଡ଼କେ ମୁଇଁ ଟିଫିନ୍ ବନେଇ ଦଉଛେଁ ଆଜିକା। ଆଉ ଆପଣମାନଙ୍କନୁ ଟିକେ ଦେଖଉଛେଁ। ଆଉ ବହୁତ ସୁନ୍ଦର ହାଲକା ହେଇଥିଲା, ବହୁତ ସଫ୍ଟ ହେଇଥିଲା ଚାଉଲ୍ ପାପଡ଼ ବି, ଦେଖୁନ୍। ଆଉ ହାତେ ଇଟା ଭାଙ୍ଗିକିରି ବି ଦେଖଉଛେଁ, ବହୁତ ପୁରା କ୍ରିସ୍ପି ହେଇଥିଲା। ତ ଆଉ ଇଟା ତାର୍ ବାପା ବଜାର ଆନିକରି ଟେବୁଲ୍ ଉପରେ ପୁରା ଇଟା ଥୁଇ ଦେଇଛନ୍। ତ ଇଟାକେ ମୁଇଁ ଜରିମାନକୁ ଭରିକିରି ରଖିଦେମି। ଆଉ ପୁଟଲ୍ ତରକାରୀ କରମି, ତ ପୁଟଲ୍କେ ଖାଲି ବାହାରେ ରଖମି, ବାକି ସବୁ ଭିତରେ ଭରିଦେମି। ଆଉ ବାବୁ ପୁଟଲ୍ ତରକାରୀ ନାଇଁ ଖାଏ ବେଲେ ତାର୍ ଲାଗି ବୋଲିକିରି ତରକାରୀ ଥି ଆଲୁ ଗୁଟେ ବାଗି ଦେଇଦେମି। ଆଉ ଇଟା ମୁଇଁ ତେଲ୍ ଦେଇ ଦେଇଛେଁ, 5 ଚାମଚ ବାଗି ହେବା, ଆଉ କଞ୍ଚା ମିର୍ଚା ଯୁଡ଼େ ଦେଇଛେଁ, ଆଉ ତେଜ୍ ପତର୍ ଦେଇ ଦେଇଛେଁ। ଆଉ ତାପରେ ଇନୁ ମସଲା ବାଟିଥିଲି ଯେନ୍ଟା ଦେଇ ଦଉଛେଁ। ଆଉ ମସଲାକେ ଟିକେ ଭଲ୍ କରି ଭାଜ୍ମି। ଆଉ ସିଆଡ଼େ ଆଲୁ ଆଉ ପୁଟଲ୍କେ ମୁଇଁ ଛାନି ଦଉଛେଁ ତେଲ୍ରେ। ତାପରେ ମସଲା ଉପରେ ମୁଇଁ ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଆଉ ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦଉଛେଁ। ତାପରେ ସେଟାକେ ମିଶେଇକିରି ମୁଇଁ ଇଟା ଟମାଟର୍କେ ବି ଗ୍ରାଇଣ୍ଡିଙ୍ଗ କରିଦେଇଥିଲି ଗୁଟେ ବାଗିର୍, ଆଉ ସେଟାକେ ବି ମୁଇଁ ମସଲା ସାଙ୍ଗେ ଦେଇକିରି ଟିକେ ଭାଜିଦେମି। ଆଉ ଇଆଡ଼େ ଆଲୁ ଯେନ୍ ଛାନିଛେଁ, ଆଲୁ ଆଉ ପୁଟଲ୍କେ ମସଲା ସାଙ୍ଗେ ଦେଇକିରି ଏଥି ସନ୍ଥଲି ଦେମି। ଆଉ ଏଥି ମୁଇଁ ଗୁରସ୍ ଆଉ ଦହିକେ ଫେଣ୍ଟି ଦେଇଥିଲି। ଆଉ ଫେଣ୍ଟି ସାରିଲା ପରେ ମୁଇଁ ଏଥି ତରକାରୀ ଉପରେ ମୁଇଁ ଦେଇ ଦଉଛେଁ। ଆଉ ସେଟାକେ ଦେଲା ପରେ ଭଲ୍ କରି ଟିକେ ଘାଣ୍ଟି ଦଉଛେଁ। ଆଉ ଯେତ୍କି ଦଉନ୍ ସାର୍ ଭଲ୍ କରି ଘାଣ୍ଟି ଦେଲେ କାଣା କି ସେଟା ମିଶି ଯାଏସି ଆଉ ବଢ଼ିଆ ଲାଗୁଥିଲା। ଆଉ ଏଟାକେ ମୁଇଁ ଢାପିକିରି କମ୍ ଆଞ୍ଚରେ ସିଝବାର୍ ଲାଗି ଦେମି। ଆଉ ଜହ ପାଏନ୍ କରବାର୍ ନାଇଁନ ତରକାରୀକେ ମୋର୍। ଆଉ ଇଟା ମୋର୍ ଶନିବାର ଆଉ ରବିବାର ଦିନର୍ ଭିଡ଼ିଓ ଏ, ତ ମୁଇଁ ଦୁଇ ଦିନର୍ଟା ଆଜି ଦଉଛେଁ। ତ ଥରେ ଏଡ଼ିଟିଂ କରିଥିଲି ନ, କାଣା ଗଡ଼ବଡ଼ ହେଲା ଯେ ନାଇଁ ହେଇପାରଲା, ବେଲେ ଫିର୍ ନୂଆଟି କଲି, ବହୁତ ହଇରାଣ ହେବାର୍କେ ପଡ଼୍ସି। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ବତାବେ, ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ତରକାରୀ ଗିନାରେ ବାଢ଼ିକି ରଖିଦେଇଛେଁ। ଆଉ ମୋର୍ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ରହେଲି, ନମସ୍କାର।